ରାସ୍ତାର ଇଆଡ଼େ ସିଆଡ଼େ କିଛି ଦିଶବାର୍ ନି, ମତେ ବି ପୁରା କୁହୁଡ଼ି ଢାପି ଦେଇଛେ। ଲେକିନ୍ ଭିଡ଼ିଓ ବନଉଛେଁ ବାଧ୍ୟ, କାଁ କରବି? ସୋ ଗାଇଜ୍, ଦେଖ, ଏଟା କୁଚିଣ୍ଡାରୁ ଆମର୍ ଗାଁ ଯାଉଥିଲି। ସୋ ଗାଇଜ୍, ଏତ୍କି ଜୋର୍ ଦେଖ, କେତେ ନିଆଁ ଲାଗିଛେ ଜମିରାକେ ଦେଖ। ଆରେ ଦେଖ, କେତେ ଜଲୁଛେ ପୁରା ଏରିଆ, ପୁରା ଟୋଟାଲ ଏରିଆଟା ହିଁ ପୁରା କୁହୁଡ଼ିରେ ଢାପି ଯାଇଛେ, ପୁରା ଏରିଆଟା। ସୋ ଗାଇଜ୍, ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ଯେନେ ବି ନିଆଁ ଜଲଉଛେ କି କିଏ ବି ନିଆଁ ଲଗଉଛେ, ଯଦି ବି ଲଗଉଛ ନିଆଁ, ତମର ମହୁଲ ଗଛ ତଲଟା ଆରାମସେ ବାଛିକରି ଟିକେ ଯାକର ଲଗଉଛ ହେଲେ ଲଗେଇ ଦିଅ। ଲେକିନ୍ ପୁରା ଜମି ଜାଲବାର କାଣା ଅଛେ ୟାର? ବହୁତ କ୍ଷତି ହଉଛେ ଆମର। ସେଥିର୍ ଲାଗି ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍, ଯଦି ଆମର ପରିବେଶକେ ବଞ୍ଚାବାର ଲାଗି ଚାହୁଁଛନ୍ ହେଲେ ଏଇ ସବୁ ଗଲତି ନି କରୁନ୍ ଆଉ ନିଜକେ ନିଜେ ସୁଧରାବାର ଲାଗି ଚେଷ୍ଟା କରୁନ୍। ତ ଗାଇଜ୍ ଦେଖ, ରାସ୍ତାର ଇଆଡ଼େ ସିଆଡ଼େ କିଛି ଦିଶବାର୍ ନି, ମତେ ବି ପୁରା କୁହୁଡ଼ି ଢାପି ଦେଇଛେ। ଲେକିନ୍ ଭିଡ଼ିଓ ବନଉଛେଁ ବାଧ୍ୟ, କାଁ କରବି? ଦେଖିକିରି ମାନେ ସହି ନି ପାରଲି, ସେଥିର୍ ଲାଗି ବୋଲି ଭିଡ଼ିଓଟା ବନେଇ ଦଉଛେଁ। ଆଉ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ତାଙ୍କେ ରିକ୍ୱେଷ୍ଟ କରୁଛେଁ କି ଏଇ ଭିଡ଼ିଓଟା ବହୁତ ମାତ୍ରାରେ ସେୟାର କରୁନ୍, ଯେନ୍ତା କି ନେକ୍ସଟ ଡେରେ ଏଇ ସବୁ ଭୁଲ ନି ହଉ। କାଏଁ ବୋଲେ ନିଆଁ ନି ଲଗ ୟାର, ବହୁତ ଲୋକକେ ତକଲିଫ ହଉଛେ। ଦେଖ, ଏଇ ରାସ୍ତାରେ ବି ଯାଉଛନ୍ ଗାଡ଼ି ମାନେ ଯେ ଇ ସାଇଡ୍‌ରୁ ଆର ସାଇଡ୍ ଦେଖି ନି ପାରବାର୍। ହେଥିର୍ ଲାଗି ଗାଇଜ୍ ରିକ୍ୱେଷ୍ଟ କରୁଛେଁ, ଇ ସବୁ ଗଲତି ନି କର। ଆମର୍ ପରିବେଶକେ ବହୁତ ପ୍ରୋବ୍ଲେମ୍ ହଉଛେ ଏଇ ଜିନିଷ୍ ଲାଗି। ଆଏଜ୍ ଏତ୍କି ଖରା ଦେଖ, ଖରା ମାସ୍ ନିହା ପହଞ୍ଚେ, ଫିର୍ ବି କେତେ ଝାଞ୍ଜ ହଉଛେ ଖରା। ତ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛ, ସଭେ ଟିକେ ଭିଡ଼ିଓକେ ସେୟାର କର, ଯେନ୍ତା କି ସେୟାର କରବାର୍ ସାଙ୍ଗେ ସାଙ୍ଗେ ଏତ୍କି ବି ଜଣକେ ବୁଝ ଯେ ଆଗକେ ଆଉ ଏନ୍ତା ଭୁଲ କାମ ନି କରୁଁ କି ଆଗକେ ଆଉ ଏନ୍ତା ଜଙ୍ଗଲକେ ନିଆଁ ନି ଲଗାଉଁ କି ଜମିକେ ନିଆଁ ନି ଲଗାଉଁ ବୋଲିକିରି। ତ ଗାଇଜ୍, ଏତ୍କି ନେ ରହିଲି।